ଆଜିର ରେସିପିଟା ମୋର୍ ଏ ଭାବୁଛନ୍ କେଁ ସାଙ୍ଗମାନେ? ନାଇଁ ନାଇଁ, ଆଜିର ରେସିପିଟା ହଉଛେ ଆମର୍ ବାପାଙ୍କର ରେସିପି, ତାଙ୍କର୍ ସିକ୍ରେଟ୍ ରେସିପି। ଇଟା ରସବରାର ରେସିପି, ଯେନ୍ଟା କି ବହୁତ କମ୍ ଲୋକ୍ ଜାନିଛନ୍। ଇଥିରେ କିଛି ଏନ୍ତା ସିକ୍ରେଟ୍ ଇନଗ୍ରିଡିଏଣ୍ଟ ପକଉଛନ୍, ଯେନ୍ଥିରେ କି ଏତ୍କି ସ୍ପଞ୍ଜି ବନୁଛେ ଆମର୍ ବରାଟା, ପୁରା ଭିତର ତକ୍ ରସ୍ ଯାଉଛେ ଆଉ ପୁରା ନରମ। ଆପଣମାନେ ଦେଖିକରି ଜାନୁଛନ୍ କେତେ ନରମ ହେଇଛେ ଆମର୍ ରସବରାଟା। ଜୁହାର, ଜୟ ମା ସମଲେଇ, ବହୁତ ସାରା ସ୍ୱାଗତ ଆପଣମାନଙ୍କୁ ଆମର୍ ଗୁଟେ ନୂଆ ରେସିପିକେ, ଯେନ୍ଟା କି ବାପାଙ୍କର ରେସିପି ଆଉ ବହୁତ ସହଜ ରେସିପି। ସିକ୍ରେଟ୍ ଇନଗ୍ରିଡିଏଣ୍ଟ ସାଙ୍ଗେ ବହୁତ ସାରା ଟିପ୍ସ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମି। ଚାଲୁନ୍ ଷ୍ଟାର୍ଟ କରମା ଆଜି ଆମର ରେସିପି। ତ ଫାର୍ଷ୍ଟ ମୁଇଁ ଅଧା କେଜି ମୁଗ୍ ଦାଇଲ୍ ନେଇଯାଇଛେଁ ଆଉ 100 ଗ୍ରାମ ବାଗି ବିରି ନେଇଯାଇଛେଁ। ଆଉ ଇଟାକେ ସଫା କରି ଦୁଇ ଚାର୍ ବୁଲ୍ ଧୁଇଲା ପରେ ଇଟାକେ ଟିକେ ଜହ ପାଏନ୍ ଦେଇକରି ବୁତରେଇ ଦେମା ଅଧା ଘଣ୍ଟା ଲାଗି। ଆପଣମାନେ 20 ମିନିଟ୍ ବି ବୁତରେଇ ପାରବେ, ଯଦି ଆପଣମାନଙ୍କର ପାଖେ ବେଶୀ ଟାଇମ୍ ନାଇଁନ। ନାଇଁହେଲେ ଯଦି ଆପଣମାନେ ଗରମ ପାଏନ୍ ଦେଇ ଦଉଛନ୍, ଇଟା 10-15 ମିନିଟ୍ରେ ବହୁତ ବଢ଼ିଆ ହେଇକରି ବୁତରି ଯାଏସି। ତ ଦେଖିପାରୁଛନ୍, 500 ଗ୍ରାମ ମୁଗ୍ ଦାଇଲ୍ରେ 100 ଗ୍ରାମ ବିରି ନେଇଛେଁ, ଆଉ ଇଟା ବୁତରାବାର୍ ଲାଗି ଛାଡ଼ି ଦେଇଥିଲି। ଆଉ ବୁତରି ସାରିଲା ପରେ ଇଟା ଦେଖୁଛନ୍, ଚାର୍ ପାଞ୍ଚ ବୁଲ୍ ଫେର୍ ଭଲସେ ଧୁଇ ସାରିଲା ପରେ ଇଟାକେ ମୁଇଁ ଛାନି ଦଉଛେଁ। କାଁ କରି ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କର୍ମା। ଦେଖୁନ୍, ପୁରା ପରଫେକ୍ଟ ହେଇକରି ଆମର ମୁଗ୍ ଦାଇଲ୍ଟା ବୁତରି ଯାଇଛେ। ମାତ୍ର 20 ମିନିଟ୍ରେ ବହୁତ ବଢ଼ିଆ ଭାବେ ଆମର ମୁଗ୍ ଦାଇଲ୍ଟା ବୁତରି ଯାଇଛେ। ତ ବିରିର କ୍ୱାଣ୍ଟିଟି ବହୁତ ହି କମ୍ ଅଛେ। ତ ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କର୍ମା ବିନା ପାଏନ୍ ଦେଇକରି, ଇଟାକେ ଟାନ୍ କରିକରି ଆମକୁ ଗ୍ରାଇଣ୍ଡିଙ୍ଗ କରବାର ଅଛେ। ତ ଚାଲୁନ୍ ଦେଖଉଛେ କେନ୍ତା କରି ଗ୍ରାଇଣ୍ଡିଙ୍ଗ କର୍ମା ଯେ। ତ ଦେଖୁନ୍, ଏତ୍କିରି ହିଁ ରଖବାର ଅଛେ, ବିଲକୁଲ ବି ବେଶୀ ପାଏନ୍ ନାଇଁ ଦେବେ, ବେଶୀ ପାଏନ୍ ଦେଲେ ଇଟା ନାଇଁ ବନେ। ତ ଇ ଟାଇପ୍ରେ ଆପଣମାନଙ୍କୁ ଇଟାର ଟେକ୍ସଚର ରଖବାର ଅଛେ। ବହୁତ ବଢ଼ିଆ ଭାବେ ଇଟା ଗ୍ରାଇଣ୍ଡିଙ୍ଗ ହେଇଗଲାନ, ବହୁତ କମ୍ ପାଏନ୍ ଦେଇକରି ମୁଇଁ ଗ୍ରାଇଣ୍ଡିଙ୍ଗ କରିଛେ। ତ ଇହାଦେ ଆମେ ଚାଷନୀ ବନାମା। ତ ଚାଷନୀ ବନାବାର୍ ଲାଗି ବାପା ଏଥିରେ ନେଇଯାଇଛନ୍ କେଜି ଚିନି ଆଉ 1.5 କେଜି ପାଏନ୍, ମାନେ ଯେତ୍କି ଚିନି ନେବେ ତାର୍ 1.5 ଗୁଣା ପାଏନ୍ ନେବେ। ଯଦି ଆପଣମାନେ ଏମିତି ମାପି ନାଇଁ ଜାନବାର୍ ବେଲେ ଗୁଟେ ଜାଗାରେ ଚିନି ଯେତ୍କି ନେବେ ତାର୍ 1.5 ଗୁଣା ପାଏନ୍ ନେବେ, ମାନେ ଗୁଟେ ଗିନା ଆଉ ତାର୍ ଅଧା ଗିନା ହେତ୍କି ହିଁ ପାଏନ୍ ନେବେ। ଆଉ ଇଟାକେ ବେଶୀ ମୋଟା ଚାଷନୀ ବନାବାର୍ ନାଇନ। କେତେ ଚାଷନୀ ବନାବେ ଯେ ସେଟା ମୁଇଁ ଆପଣମାନଙ୍କୁ ବତାମି। ଆଉ ଇହାଦେ ଆପଣମାନେ ଏଥିରେ ଇଲାଇଚି ପାଉଡର ଟିକେ ଆଉ ଏଥିରେ ଟିକେ ବାଗି କେଶର ବି ପକେଇ ପାରବେ, ଲେକିନ୍ ବାପାକେ ଇ ଫ୍ଲେଭର ଭଲ୍ ନାଇଁ ଲାଗେ, ସେଥିଲାଗି ସେ ନାଇଁ ପକେଇ, ଲେକିନ୍ ପଛେ ମୁଇଁ ଇଲାଇଚି ପକେଇ ଦେଇଥିଲି। ତ ଇଆଡ଼େ ଦେଖିପାରୁଛନ୍, ଏଥିରେ ବାପା ଦେଇ ଦଉଛନ୍ ଟିକେ ବାଗି ସୁଢ଼ା, ମାନେ ଅଧା ଚାମଚ ପାଖାପାଖି ନର୍ମାଲ ଖାଇବାର ସୁଢ଼ା, ଆଉ ଏଥିରେ ଦେଇ ଦଉଛନ୍ 1.5 ଚାମଚ ବାଗି ରିଫାଇନ୍ ତେଲ୍, ଯେନ୍ଟା କି ଏଟାକେ ବହୁତ ସଫ୍ଟ କରବା। ଏଥିରେ ଟେଷ୍ଟ ଅନୁସାରେ ଦେଇ ଦଉଛନ୍ ଟିକେ ବାଗି ନୁନ୍ ଆଉ ଅଧା ଚାମଚ ବାଗି ଚିନି, ବେଶୀ ନାଇଁ, ମାନେ ବଡ଼ ଚାମଚରେ ଅଧା ଚାମଚ ଚିନି ନେଇଯାଉଛନ୍। ଆଉ ଇଟାକେ କିନି ଜାଗାଟା ଛୋଟ୍ ହେଇଗଲା, ତ ସେଥିଲାଗି ବାପା ଟିକେ ବଡ଼ ଜାଗା ନଉଛନ୍ ଫେନବାର୍ ଲାଗି। ତ ଦେଖିପାରୁଛନ୍, ଏଟା ବାପା ନୁନ୍ ଟେଷ୍ଟ ଅନୁସାରେ ଦଉଛନ୍ ଆଉ ଚିନି ବି ଟିକେ ପକେଇଥିଲେ ଏଥିରେ। ଆଉ ଏଟାକେ ଆମେ ଭଲ୍ କରି ଫେନମା, 5ରୁ 10 ମିନିଟ୍ ଭଲ୍ କରି ଫେନଲେ ଯାଇକରି ଏଟା ବହୁତ ନରମ ହେବା। ଉଷାସ ହେଲେ ଯାଇକରି କିନି ଏଟା ଛାନଲା ବେଲକେ ବହୁତ ଜଲ୍ଦି ଏଟା ହେଇଯିବା। ତ ଏଟା ବାପାଙ୍କର ସିକ୍ରେଟ୍ ରେସିପି ଏ, ବହୁତ କମ୍ ଟାଇମ୍ରେ ବାପା ବନେଇ ଦେସନ୍। ତ ମେଜରମେଣ୍ଟ ତ ବହୁତ ବଢ଼ିଆ ଭାବେ ମୁଇଁ ଆପଣମାନଙ୍କୁ ବତେଇଦେଲି। ଯଦି ଆପଣମାନେ ଜାନି ନାଇଁ ପାରବାର୍, ଆଉ ଥରେ ଯାଇକରି ଭଲ୍ କରି ଦେଖିଦେବେ। ତ ବାପା ଏଟା ଭଲ୍ କରି 5ରୁ 6 ମିନିଟ୍ ଭଲ୍ କରି ତାକେ ଫେନି ଦଉଛନ୍। ତ ଦେଖିପାରୁଛନ୍, ଇଆଡ଼େ ଆମର୍ ଚାଷନୀଟା ବି ହେଇ ଆସଲାନ, ଆଉ ଟିକେ ଭଲ୍ କରି ଫୁଟିଗଲେ ଆମର୍ ଚାଷନୀଟା ରେଡ଼ି। ବେଶୀ ତାକେ ଫୁଟାବାର୍ ନାଇନ କି ଗୁଟେ ତାର୍ ଯୁଡ଼େ ତାର୍ କରବାର୍ ନାଇନ। ପୁରା ଏଟା ଦୁଇ ତିନି ଥର ଭଲ୍ କରି ଫୁଟିଗଲା ପରେ ପାଏନ୍କେ ଅଲଗେଇ ଦେବେ ଆଉ ସାଇଡ଼୍କେ ରଖିଦେବେ। ଆଉ ଚାଷନୀକେ ବିଲକୁଲ ବି ଥଣ୍ଡା ନାଇଁ କରବେ, ସାଙ୍ଗେ ସାଙ୍ଗେ ବରା ପକାତେଲ୍ ଯିବେ ଆଉ ସାଙ୍ଗେ ସାଙ୍ଗେ ଚାଷନୀରେ ପକାମା। ତାରପରେ ଦେଖୁନ୍ ବାପାଙ୍କର ପ୍ରୋସେସ୍ କେନ୍ତା କରି ବାପା ବନାସନ୍ ଯେ। ତ ଦେଖିପାରୁଛନ୍ ଆଜିର୍ ପାଗଟା କେନ୍ତା ହେଇଛେ ଯେ, ସକାଲୁ ସେ ଖାଲି ବର୍ଷା, ଆଉ ବର୍ଷାରେ ମୁଗ୍ ବରାର ବହୁତ ବଢ଼ିଆ ଟେଷ୍ଟ ଆଏସି, ରସବରା ଆଉ ମୁଗ୍ ବରା ଯେନ୍ଟା ବି ଆପଣମାନେ କହିପାରବେ। ତ ଏନ୍ତା ବର୍ଷାରେ କିଛି ଛନାପନା ହେଇଗଲେ କିନି ପୁରା ଦିନ ହିଁ ବନି ଯାଏସି। ତ ସେଟା ମୁଇଁ ଆପଣମାନଙ୍କୁ ଦେଖଉଥିଲି ଆଜିର ମୌସମଟା। ତ ଇଆଡ଼େ ଦେଖୁନ୍, ମୁଇଁ ପଛେ କିନି ଇଲାଚି ପକେଇ ଦେଇଥିଲି, ଆଉ ମୁଇଁ ଯେତେବେଲେ ବନାସି କିନି ମୁଇଁ ସୋର୍ କରସି, ଆଉ ଏଥିରେ କେଶର ବି ପକାସି, ଲେକିନ୍ ବାପା କିନି କେଶର ନାଇଁ ପକେଇଥାଇ, ବାପା ସୋର୍ ନାଇଁ କଲେ। ଆଉ ଦେଖୁନ୍, ଚାଷନୀଟା ପୁରା ରେଡ଼ି ହେଇଗଲାନ। ଚାଷନୀଟା ରେଡ଼ି ହେଇଗଲା ପରେ କଢ଼େଇକେ ବାପା ବସେଇ ଦେଇଛନ୍ ଇଆଡ଼େ ତେଲ୍ କଢ଼େଇକେ ଗରମ ହେବାର୍ ଲାଗି। ଆଉ ବାପା କି ଦେଖୁଛନ୍, ଲଗାତାର ପୁରା ଫେନୁଛନ୍ ଇଟାକେ, ଭଲ୍ କରି ଫେନବେ। ସୁଢ଼ାଟା କିନି ପଛେ ଦେଲେ ବି ଚଲସି, ଲେକିନ୍ ବାପା କିନି ସୁଢ଼ା ଦେଇକରି ଫେନଲେ। ମୁଇଁ ଯେବେ ବି କରସି କିନି ପଏଲା ଫେନି ଦେସି ଆଉ ପଛେ ସୁଢ଼ା ଦେସି। ତ ଆପଣମାନଙ୍କୁ ଯେନ୍ତା ଭଲ୍ ଲାଗ୍ବା ସେଇ ହିସାବରେ କରବେ। ଚିନି ରସ୍ଟା 2ରୁ 3 ମିନିଟ୍ ଫୁଟଲା ପରେ ଆପଣମାନେ ଦେଖିପାରୁଛନ୍, ଚାସ୍ନିଟା ଆମର ପୁରା ବହୁତ ବଢ଼ିଆ ଭାବେ ରେଡ଼ି ହେଇଯାଇଛେ। ଚାସ୍ନିକେ ଏତ୍କି ହିଁ କରବାର ଅଛେ, ବେଶୀ ମୁଟା କରବାର ନାଇଁନ, ନାହେଲେ ରସବରାଟା ରସ୍ ନେଇ ନାଇଁ ପାରେ ତାର୍ ଭିତରକେ। ତ ବାପା ବରା ପକାବାର ଷ୍ଟାର୍ଟ କରିଦେଲେନ। ଯେତେବେଲେ ବି ପକାବେ, ଦୁଇ ତିନି ଥର ଭଲ୍ କରି ଫେନି ଦେବେ ଆର୍ ତାର୍ ପରେ ବରାକେ ପକାବେ। ତେଲ୍କେ ମିଡ଼ିୟମ୍ ହିଟ୍ ରଖ୍ବେ, ବେଶୀ ଗରମ ବିଲକୁଲ ବି ନାଇଁ ରଖ୍ବେ। ଏତ୍କି ରଖ୍ବେ ଯେ ଟିକେ ଗରମ ଲାଗୁଥିବା ହାତ୍କେ, ବେସ୍ ଏତ୍କି ହିଁ ଗରମ ରଖ୍ବେ, ଯେନ୍ତା ବରା ପକାଲେ କି ଉପରକେ ଉଠି ଆସୁଥିବା। ଆଉ ବିଲକୁଲ ବି ଫ୍ଲେମ୍କେ ହାଇ ନାଇଁ କରବେ, ମିଡ଼ିୟମ୍ ଫ୍ଲେମ୍ରେ କରବେ, ନାହେଲେ ବରାଟା କଞ୍ଚା ରହିଯିବା ଆଉ ଭିତରେ ମଞ୍ଜ ରହିଯାସି। ତ ଇଟା ହିଁ ମେନ୍ ଜିନିଷ୍ ଏ, ଆପଣମାନଙ୍କୁ ତେଲ୍ର ଟେମ୍ପରେଚର୍କେ ମିଡ଼ିୟମ୍ ହିଟ୍ ରଖବାର ଅଛେ, ବେଶୀ ହାଇ ନାଇଁ କରବେ। ବେଶୀ ହାଇ କରିଦେଲେ କାଣା ହେସି, ବରାର ଭିତରେ ତାର୍ ମଞ୍ଜ ରହିଯାସି ଆଉ ତାର୍ ମୁଗ୍ର ସ୍ମେଲଟା ପଲେଇ ଆସି। ତ ଇଟା ହଉଛେ ଗୁଟେ ବହୁତ ସୁନ୍ଦର ଟିପ୍। ଆପଣମାନେ ଯଦି ଇ ଜିନିଷ୍କେ ସୋର୍ କଲେ ବେଲେ ଆପଣମାନଙ୍କର ବରାଟା ବହୁତ ଭଲ୍ ବନବା। ଆଉ ଗୁଟେ ସିକ୍ରେଟ୍ ଟିପ୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ଯଦି ଆପଣମାନଙ୍କର ବରା ଯଦି ଟାଣ୍ ହେଇଯାଏସି ବେଲେ ଆପଣମାନେ ଏଇଥିରେ ଟିକେ ବାକି ଇନୋ ପକେଇଦେବେ। ସୁଢ଼ାକେ ସ୍କିପ୍ କରିକରି ଆପଣମାନେ ଇନୋ ପକେଇଦେଲେ ବରାଟା ଆପଣମାନଙ୍କର ପରଫେକ୍ଟ ବନବା। ଆଉ ସାଙ୍ଗେ ସାଙ୍ଗେ ଯେତେବେଲେ ରସ୍ରେ ଦେବେ, ସାଙ୍ଗେ ସାଙ୍ଗେ ରସ୍କେ ପିଇଦେବା। ଯଦି ଆପଣମାନେ ଏଇଥିରେ ସୁଢ଼ା ଦେବା ଲାଗି ନାଇଁ ଚାହେବାର୍, ଆପଣମାନେ ଇନୋ ଅଧା ଚାମଚ ବାକି ପକେଇଦେବେ। ଆଉ ଇନୋ ପକାଲେ କି ସାଙ୍ଗେ ସାଙ୍ଗେ ବରା ପକାବେ, ନାହେଲେ ବରାଟା ଫାଟି ଯାଏସି। ତ ଯେତେବେଲେ ବି ଇନୋ ପକାବେ, ଆପଣମାନଙ୍କୁ ଫେନବାର୍କେ ବି ନାଇଁ ପଡ଼େ। ବହୁତ କମ୍ ଆଉ ବହୁତ ଆସାନ ଟ୍ରିକ୍ ଏ। ତ ଦେଖୁନ୍, ଇଆଡ଼େ ବରାକେ ବାପା ଗୁଟେ ଗୁଟେ କରି ଛାନି ଦଉଛନ୍। ଆଉ ତେଲଟା ମିଡ଼ିୟମ୍ ହିଟ୍ ଅଛେ, ବେଶୀ ଗରମ ନାଇଁନ। ତ ବହୁତ ସହଜ ତରିକାରେ ଆଜି ବାପା ଆପଣମାନଙ୍କୁ ତାଙ୍କର ସିକ୍ରେଟ୍ ରେସିପିଟା ସେୟାର କରୁଛନ୍। ତ ବାପା ବହୁତ ବଢ଼ିଆ କରିକରି ରସବରା ବନାସନ୍। ତ ଆପଣମାନେ କିଏ କିଏ ବନାସନ୍ ସେଟା କହେବେ। ତ ବାପା ଅଧାକେ କାଢ଼ି ପକେଇଥିଲେ। ଆଉ ଏଇଟା ଥରେ ତେ ଦେବେ ବେଲେ କିନି ଭଲ୍ କରି ନାଇଁ ସିଝେ। ତ ପହଲା କାଢ଼ି ପକେଇଥିଲେ ଅଧା, ଆଉ ଯେନ୍ କାଢ଼ିଥିଲେ ସେଥି ଫେର୍ ଗୁଡ଼ା ବରା ଛାନି ସାରିଲା ପରେ ଫେର୍ ଯେନ୍ ଛାନିକିରି ରଖିଥିଲେ ସେହି ବରାକେ ଏଥିରେ ଦେଇ ଦଉଛନ୍। ଆଉ 4-5 ମିନିଟ୍ ପରେ ବରାଟା ବହୁତ ବଢ଼ିଆ ହେଇକିରି ଲାଲ୍ ହେଇଯାଇଛେ। ତାରପରେ ଯେନ୍ ଚାସ୍ନି ବନେଇଥିଲେ ସେଇ ଚାସ୍ନିରେ ବାପା ବରାକେ ଦେଇ ଦଉଛନ୍। ଇ ଚାସ୍ନିରେ ବରାକେ ଦେଇଦେଲେ କାଣା ହେବା, ବରାଟା ବହୁତ ଜଲ୍ଦି ପାଏନ୍ ମାନେ ଚିନି ଚାସ୍ନିକେ ସୋକ୍ କରିଦେବା। ଆଉ ପୁରା ବହୁତ ଟେଷ୍ଟି ଲାଗ୍ବା। ସାଙ୍ଗମାନେ, ଆପଣମାନେ ମିଠା ଖାଇବାର ଭୁଲି ଯିବେ। ବହୁତ ଟେଷ୍ଟି ରେସିପି ଆଜି ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ବହୁତ କମ୍ ଖର୍ଚ୍ଚାରେ ଆପଣମାନେ ଗୋଟେ ବହୁତ ସ୍ୱାଦିଷ୍ଟ ରେସିପି ଟ୍ରାଏ କରିବେ। ଏଇଟା ତ ଆମର ବରଗଡ଼ର ଫେମସ୍ ରେସିପି ଏ। ଯଦି ଆପଣମାନେ ଜାଣିଥିଲେ ବେଲେ କମେଣ୍ଟ କରିବେ। ଆଉ ଇତାର ପରେ କେନ୍ ରେସିପି ଦେଖବାର୍ ଲାଗି ଚାହୁଁଛନ୍, ସେଟା ବି କମେଣ୍ଟ କରିବେ। ତ ଦେଖୁନ୍, ବାପା ପୁରା ଏଇଟା ଛାନି ସାରିଲେନ। ଆଉ 10ରୁ 15 ମିନିଟ୍ ପରେ ଆପଣମାନେ ଦେଖିପାରୁଛନ୍, ଆମର ବରାଟା ପୁରା ରେଡ଼ି ହେଇଯାଇଛେ। ତ ଚାଲୁନ୍, ଟିକେ ସର୍ଭ କରିକି ଆପଣମାନଙ୍କୁ ଦେଖାଉଛେ। ଦେଖୁନ୍, କେତେ ପରଫେକ୍ଟ ବନିଛେ ଆମର ବରାଟା। ମାତ୍ର 10 ମିନିଟ୍ ଲାଗଲା ବନାବାର୍ ଲାଗି। ଆଉ ମୁଗ୍ ଦାଲକେ ଯଦି ଧରିକିରି କହେବେ ବେଲେ, ଇଟା ବେଶୀ ସେ ବେଶୀ ଆପଣମାନଙ୍କୁ ଅଧା ଘଣ୍ଟା ଲାଗ୍ବା ମୁଗ୍ ଦାଲ ବୁତରାବାର୍ନୁ ବରା ବନାବାର୍ ତକ୍ ଜନି ଆପଣମାନଙ୍କୁ 15ରୁ 20 ମିନିଟ୍ରେ ପୁରା ବନିକିରି ରେଡ଼ି ହେଇଯିବା ଆପଣମାନଙ୍କ ରେସିପି। ତ ଏତ୍କି ସହଜ ରେସିପି ଆପଣମାନେ କେବେ ଟ୍ରାଏ କରୁଛନ୍ କହେବେ। ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ପ୍ରେସ୍ କରିଦେବେ ଇ ଟାଇପ୍ର ସହଜ ଉପାୟରେ ରେସିପି ଦେଖବାର୍ ଲାଗି। ଯଦି ଆପଣମାନଙ୍କୁ ଆଜିର ରେସିପିଟା ଭଲ୍ ଲାଗିଛେ ବେଲେ ପ୍ଲିଜ୍ ସାଙ୍ଗମାନେ ମୋର୍ ଲାଗି ଗୁଟେ କମେଣ୍ଟ ନିହାତି କରିଦେବେ। ତ ବାପାଙ୍କର ହାତର ରେସିପି ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ତ ଚାଲୁନ୍, ଗୁଟେ ମୁଇଁ ଭାଙ୍ଗିକିରି ଆପଣମାନଙ୍କୁ ଦେଖାଉଛେ କେତେ ସଫ୍ଟ ବନିଛେ ଯେ ବରାଟା। ଦେଖୁନ୍, କେତେ ସୁନ୍ଦର ହେଇଛେ ବରା। ଇତାର ପରେ ଆପଣମାନେ ବାପାଙ୍କର କେନ୍ ରେସିପି ଦେଖବାର୍ ଲାଗି ଚାହୁଁଛନ୍, କମେଣ୍ଟ କରବେ। ବାପାଙ୍କୁ ସବୁ ରେସିପି ଆଏସି। ଯଦି ଆପଣମାନଙ୍କୁ କେନ୍ସି ବି ରେସିପି ଦେଖବାର ଅଛି କହେବେ, ମୁଇଁ ଆପଣମାନଙ୍କୁ ସେହି ରେସିପି ଦେଖାମି। ତ ପରଫେକ୍ଟ ବରା ସାଙ୍ଗେ ପରଫେକ୍ଟ ପାଗ ହେଇଛେ। ତ ଚାଲୁନ୍, ଟେଷ୍ଟ କରିକିରି ବତାମି। ଆଉ ଦେଖୁନ୍, କେତେ ସଫ୍ଟ ବନିଛେ ଯେ ପୁରା ସ୍ପଞ୍ଜି, ପୁରା ରସ୍ ଭିତର ତକ୍ ଯାଇଛେ, ବିଲକୁଲ ବି ମଞ୍ଜ ନାଇଁ ରହି। ଆପଣମାନେ ଦେଖିପାରୁଥିବେ, ଏଇଟା ଖାଇଲେ ପୁରା କିନି ରସଗୁଲା ବାଗି ଲାଗ୍ବା, ଯେନ୍ ପାହାଲ ମିଠା, ପୁରା ସେମ୍ ଟୁ ସେମ୍ ଟେଷ୍ଟ ଆସ୍ବା। ମୁଗ୍ର ବିଲକୁଲ ବି ସ୍ମେଲ୍ ନା ଆସେ। ଏଟାକେ ଆପଣମାନେ ଥଣ୍ଡା କରିକିରି 4ରୁ 5 ଦିନ ଆରାମସେ ଖାଇପାରିବେ। ବହୁତ ସୁନ୍ଦର ରେସିପି, ଘରେ କେବେ ଟ୍ରାଏ କରୁଛନ୍ ନିହାତି ବତାବେ।